ଆଜି ମ୍ୟାରେଜ୍ ପାର୍ଟିରେ ଆମେ କେତେ ମଜା କଲୁ, ଆଉ ତାର୍ ସାଙ୍ଗେ ସାଙ୍ଗେ ମୁଇଁ ଏନ୍ତା ଗୁଟେ ପର୍ସନକେ ଭେଟିଲି, ଯାହାକେ ଦେଖିକି ମୋର୍ ଦିଲ୍ ଖୁସ୍ ହେଇଗଲା ପୁରା। ଗୁରୁ ଆଜ୍ଞା ଆର୍ ମୁଇଁ ବାହାରଲୁ ଏଟା ଗୁଟେ ମ୍ୟାରେଜ୍ ପାର୍ଟି ଆଟେଣ୍ଡ କରି, ବଟ୍ ଜିମୁ କେନ୍ତି କି? ବାଇକ୍ ହିଁ ନେନ। ପ୍ରେମ ବାବୁଙ୍କ କୃପାରୁ ପହଞ୍ଚି ପଲୁ ଆମେ ବସ୍ ଷ୍ଟାଣ୍ଡକେ। ପହଞ୍ଚିକି ଅମୁଲ କୁଲ ଦୁଇଟା କିନିଛୁ କି ନାଇଁ କିନିଛୁ, ଫଟ୍ କିନା ପହଞ୍ଚି ପଲା ଆମର ଶଗଡ଼ ଗାଡ଼ି। ମୁଇଁ ଜରି ଫାଡ଼ିକି ପିଇବା ଲାଗି ରେଡି ହେଲା ବଲକେ ଇଆଡ଼େ ଯେ ଗୁରୁ ଆଜ୍ଞାଙ୍କ ଅକଥନୀୟ ସଂଘର୍ଷ ଚାଲିଛେ। ଶେଷକେ ଦାନ୍ତାସ୍ତ୍ର ୟୁଜ୍ କରିକି ଗୁରୁ ଆଜ୍ଞା ଯେନ୍ତା କି ସଫଳତା ହାସିଲ କଲେ, ଆମେ ସେ ସଫଳତାର ଖୁସି ମନାବା ଲାଗି ପହଞ୍ଚି ପଲୁ ମ୍ୟାରେଜ୍ ପାର୍ଟି ରିସେପସନକେ। ପହଞ୍ଚିକି ଆମେ ଖାନା କାଣା ଖୋଜତୁ, ଆମେ କିନ୍ଦ୍ରି କିନ୍ଦ୍ରି ଝାଳ ଶୁଖା ଯନ୍ତ୍ର ଖୋଜୁଛୁ। ଯେନ୍ତା କୁଲର ଗୁଟେ ମିଲିଗଲା, ଆଉ ତାର ସାଙ୍ଗେ ସାଙ୍ଗେ ଆଇସ୍କ୍ରିମ ଟିକେ ମିଲିଗଲା। ଆର୍ ମୁଇଁ ଠହରତି ନ, ଡାଇରେକ୍ଟ କୁଲରକେ ସାକ୍ରିଫାଇସ୍ କରିକି ଆଇସ୍କ୍ରିମ ଖାଇ ବସିଲେନ। ଚାଲ ମୁଢ଼ି, ମୁଢ଼ି କିଏ ଖାଇସି ହୋ? ଚାଲ ଗୁପଚୁପ ଖାଏମା। ମୋର୍ ଭାଗ୍ୟ କେତେ ରେଟ୍‌ରେ ଖରାପ ଜାନିଛ? ଯେନ୍ତା ଦନା ମେଲେଇକି ଠିଆ ହେଇଦେଲି, ଡାଇରେକ୍ଟ ଗୁପଚୁପ ହିଁ ଖତମ ହେଇଗଲା। ମୁଇଁ ଆଡ଼େ ଯାଇକି ମେଲା ଦନାଟା ଫିକଲା ବଲକେ ଗୁରୁ ଆଜ୍ଞାର ହରକତ ଦେଖୁଛ? ଦେଖ ତ, କଟା ଘାରେ ଚୂନ ଦେଇ ଆସିଛନ୍ ଯେ। ଠିକ୍ ମୁଇଁ ଆଡ଼େ ଜୁମ୍ କରିକି ଫଟୋ ଉଠାଇ ବୋଲୁଛେଁ, ଏତ୍କି ବେଲକେ ଦାଦା ଗୁଟେ ଆସିଲା, ମତେ ଫଟ୍ କିନା ଚିହ୍ନି ପକାଲା। ତାରପରେ ଭଲସେ ମିଶିକି କଥାବାର୍ତ୍ତା ହେଇକି ଟିକେ ସାଇଡ୍ ହେଇଛେଁ। ପଡ଼ିଗଲି ମୁଇଁ ଆମର ବାବୁର ହାବଡ଼େ। ଯେନ୍ତା ଇତାକେ ମୁଇଁ ଜୁହାର କର ବୋଲି ଦେଇଛେଁ, ନାକୁ କୁରକୁଡ଼ି କୁରକୁଡ଼ି ବାହାରି ପଡଲା ମତେ ସିଘେନ୍ ଲଗାବାର୍ ଲାଗି। 10 ମିନିଟ୍ ୱେଟ୍ କଲା ପରେ ଯେନ୍ତା ମଟନ ଟିକେ ପଲେଇ ଆସଲା, ତାରପରେ ଗୁରୁ ଆଜ୍ଞାର ଔଷଧ କହ ନେନ। ଠିକ୍ ଖାଇ ଖୁଆ ସାରଲା ପରେ ଲାଜେ ଲାଜେ ହେଇକି ମୋର୍ ଗୁଟେ ଛୋଟୁ ଫ୍ରେଣ୍ଡଟେ ମୋର୍ ପାଖକେ ଆସଲେ। ସେଟା ଫେନ୍ ଏକଲା ନାଇଁ ସେ, ଲାଜ ଏତେ ଯେ ପୁରା ସୈନ୍ୟ ସାମନ୍ତ ଧରିକି ଆସିଛନ୍। ତାରପରେ ଆମେ ଭଲସେ କଥାବାର୍ତ୍ତା ହେଲୁ ଆଉ ସମସ୍ତେ ମିଶିକି ଫଟୋ ନେଲୁ। ଆଉ ଇ ମୋମେଣ୍ଟଟା ମୋର୍ ମ୍ୟାରେଜ୍ ପାର୍ଟିର ସବୁଠୁ ବେଷ୍ଟ ମୋମେଣ୍ଟ ଥିଲା। ଆଉ ସବକର୍ନ ମିଶିକି ମତେ ବହୁତ ଖୁସ୍ ଲାଗଲା।